ହ୍ୟାଲୋ ଦୋସ୍ତ, ସ୍ୱାଗତ ହେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ସିଟି ଫ୍ୟାମିଲି ବ୍ଲଗ୍। ଆରୁ ଆଜକା ହଉଛେ ଆମରଟା, ଇଟା ତ ସେଣ୍ଟରିଂ ସରିଯାଇଛେ ନା କାଁ ମଲେକ? ଆରୁ ଇଆଡ଼େ ରହେଲା, ଏଇଟା ତାରଟା ଛାଟ ଛାଟ କରୁଛେ। ଇ ଆଗ୍ ସାଇଡ୍ ଟିକେ ଅଛେ ଖାଲି ସେଣ୍ଟରିଂ କରବାର୍ ଲାଗି। ଆରୁ ଇଆଡ଼େ ତ ଏଇଟା ସିଢ଼ି ସେଣ୍ଟରିଂ ସରିଛେ ଏଇଟା। ଆର୍ ମୋରଟା ବି ରଡ୍ ଇଟା ଏତେ ମୁଡ଼ି ଦେଲିନ, ଇଟା ବାକି ଅଛେ ତେଲ୍, ଇଟା ଏତେ ଅଛେ। ଆର୍ ଦେଖିବାରୁ ଇଆଡ଼େ ଇଟା ସବୁ କମ୍ପ୍ଲିଟ୍ ହେଇଯାଇଛେ, ଖାଲି ଇଟା ଟିକେ ଚାଜା ଟିକେ ସେଣ୍ଟରିଂ କରବାର୍ ଅଛେ। ଆଜକା ରଡ୍ କାଟି କୁଟା ଦେଲା, ହେଟା ବି ପଟାକେ ସେଣ୍ଟରିଂ କରିଦେମୁ ବୋଇଲେ କ୍ଲିୟର୍ ହେଇଯିବା। ଆର୍ ମୁଇଁ ଏଇଟା ବି ମୁଡ଼ି ମୁଡ଼ା ଦେମି ବୋଇଲେ ଖତମ୍ ହେଇଯିବା ଏଇଟା। ଆରୁ ଆଜ୍ ହଉଛେ ସୋମବାର ଦିନ, ରଜ ଆଜ୍ 2 ନମ୍ବର ଦିନ କେ ଜାଗା। ଆଜ୍ ମେନ୍, ରଜଟା ଆଜ୍ ମେନ୍ ହେ। ଆର୍ ମୁଇଁ କାମ୍ କରି କରି ଇହାଦେ ପଲେଇ ଆସିଲିନ, ଆରୁ ଇହାଦେ ହଉଛେ ଆମର ବାରି ହଉଛେ ଛୁଆମାନେ ଉଷଦାନ ରଜ। ଆର୍ ତାକର୍ ଲାଗି ଦୁଲି ଦୁଲା ବି ଫାନ୍ଦି ଫୁନ୍ଦା କରି ରେଡ଼ି କଲେନ, ଖାଲି ଇହାଦେ ଦୁଲି ଦୁଲି ପୁରା ଡ୍ୟାନ୍ସ, ଡିଜେ ଡୁଜା ସବୁ ଆନି କରି। ଶ୍ରୀ ନ ର ଦେଖି ପାରବ ଦୁଲି କେଡ଼େ ସୁନ୍ଦର କରି ଫନ୍ଦା ହେଇଛେ ପୁରା। ଆରୁ ରହେଲା ଇଆଡ଼େ, ଦେଖି ପାରୁଥିବ କେଡ଼େ ସୁନ୍ଦର ହେଇଛେ। ତ ତମେ ଟୁକେଲ କେ ମଞ୍ଜା ହେରା କାଁ କରବ? ତିତଲି। ହଁ। ହଉ। ଦେଖ। ଇଆଡ଼େ ଦେଖ। ଦୁଲି ଦୁଲବ କେଁ? ଇଆଡ଼େ, ଇଆଡ଼େ। ଇଆଡ଼େ ଦେଖ, ଦୁଲି ଦୁଲବ। ହଁ। ଦୁଲି ଦୁଲବ। ଆର୍ ଇଟା ଦେଖି ପାରୁଥ, ଆମ୍ପ୍ଲିଫାୟାର ବି ସବୁ ଆନିକି ରେଡ଼ି କରିଛନ୍ ନ। ଆର୍ ପୁରା ଇହାଦେ ଦୁଲା ଦୁଲି କରି କରି, ନଚା ଡେଗା କରବେ, ଅନେକ କଥା କରବେ ଛୁଆମାନେ। ହଁ, ଓକେ। ରଜ ବାଲେ ବୋଲ। ଏ ବା, କେନ୍ତା ଦେଖୁଛୁ ଦେଖ। ଦୁଲି ନେ କେନେ ବସେଇ ଦେବୁ। ଦୁଲି ନେ ବସା। ଆଉ ଦାଦା। ଆଜ୍ ଆମରଟା ବନିଛେ ବରି, ବରି, ଦାଲ୍, ଭାତ୍। ଆର୍ ସିଆଡ଼େ ତ ରଜ ଚାଲିଛେ, ଦେନ୍ ନଚା ଡେଗା ବି କରୁଛନ୍, ଦେନ୍ ଆରୁ ଗାନା ବାଜୁଛେ ବୋଲି କରି ସୁଟିଂ କରବାର୍ ଲାଗି ବି ଟିକେ ହେଟା ଲାଗୁଛେ, ସେ ଲାଗି କଭରେଜ୍ ପଡ଼ି ଯାଇଛେ। ଦେଖିପାରୁଥିବେ। ଏଇଟା ଦେଖିବା ନା। ମଜା କରୁଛନ୍ ନ ବାକି, ନଚା ଡେଗା ପୁରା ତାକର୍ ମନ୍ ଇଚ୍ଛା ନାଚୁଛେ, ଡେକ୍ ଡୁକା ବି ଆନିକରି ବହୁତ ବି ମଜା ମଜଲିସ୍ କରସନ୍। ଆର୍ ଏଇଟା ଦେଖିପାରୁଥିବ, ମୋରଟା ବି ଖାନା ଆସିଗଲାନ, ଏଇଟା ବଢ଼ା ଚାଲିଛେ, ଦାଲି ଭାତ ତ, ହେ କି ନାଇଁ? ଆରୁ କାଲକା ବହୁତ ମଜା କରିବେ ରଜର, କାଲ ଲାଷ୍ଟ ଦିନ କରିବେ। ହେଁ? ଖାଲି ନଚାଟା କରିବେ ନା, ଗଲା ବର୍ଷ କରିଦେଲୁ ପିଠା ମଡ଼ା ସବୁ, ପୁରୀ ତରକାରୀ ବି ହେଇ ବି ପାରେ କାଲକା। ହଁ। ଯେନ୍ତା ହଉ କରବ ନ। ହେବା ବୋଇଲେ କରାହେବା, ନାଇହେଲେ ନାଇଁ। ଇଥର ତ କମ୍ ଲୋକ୍ ବି ହେଇଛନ୍ ଆରୁ। ହଁ। ଆରୁ ଭିଡିଓଟା ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍। ସବସ୍କ୍ରାଇବ୍ କରବା ଟିକେ ନାଇଁ ଭୁଲବେ। ଆର୍ ଭିଡିଓ ଯଦି ନୂଆ ଥିବେ ଲାଇକ୍ କରିବେ, କମେଣ୍ଟ କରିବେ, ଆର୍ ज्यादा से ज्यादा ସବସ୍କ୍ରାଇବ୍ ବି କରିବେ। Take care, bye. ଆର୍ ଏଥର ତ ମୁଇଁ ଭ୍ଲଗ୍ ବି ବନ୍ଦ କରି ବନେଇ ନି ପାରବାର୍ ନ, କାଏଁ ଭଲ୍ ଭଲ୍ ଭ୍ଲଗ୍ ବି, କଣ୍ଟେଣ୍ଟ ବି ଭଲ୍ ନି ମିଲବାର୍ ନ, ନି ମିଲବାର୍ ନ ବୋଇଲେ, ଖରା ଲାଗି ମୁଇଁ କେହି ଯାଇ ନି ପାରବାର୍। କାମ ଆଇବ ବୋଇଲେ ଯେନ୍ତା ଲାଗୁଛି ଯେ ଖେଇ କରି ରେଷ୍ଟ ନି ନେବ ବୋଇଲେ ଭଲ୍ ନି ଲାଗେ। ସେଥିର୍ଲାଗି ମୁଇଁ କଣ୍ଟେଣ୍ଟ ବି ଭଲଟା ବନେଇ ନି ପାରବାର୍ ନ। ଆରୁ ଦେଖମା, ଏ ଖରା କରି ଯିବା, ଆରୁ କଣ୍ଟେଣ୍ଟ ଟିକେ ଭଲ୍ କରି କରମା। 19 ତାରିଖ। ହେଁ? କେତେ ବେଲେ? ଶୀତଳ ଷଷ୍ଠୀ। ହଁ, ଶୀତଳ ଷଷ୍ଠୀ ଦେଖି ଯିବାର ଅଛେ ବି ଏଇଟା। ହେଟା ଶୀତଳ ଷଷ୍ଠୀ ଦେଖିଗଲେ ଟିକେ ଭଲ୍ କରି ବନାମା, ଭଲ୍ ଭଲ୍ ଲାଗ୍ବା, ମଜା ଲାଗ୍ସି ବି ଗୁଟେ। ଆରୁ 16, 17, 18, 3 ଦିନ ହଉଛେ ଏଇଟା ଶୀତଳ ଷଷ୍ଠୀ ଆମର ଇନ ପାଖେ ଖୁଲାଗଡ଼, ଯେନେ ମନ୍ଦିର ପ୍ରତିଷ୍ଠା ବି ହେବା। ଆରୁ ଏନ୍ତା ଡଙ୍ଗର ଭାଁରେ ଅଛେ, ଡଙ୍ଗରର ମଝି ସେଟା ଯାତ୍ରାଟା ଅଛି। ଆରୁ ସେନକେ ବି ଆମେ ଯିବାର ଅଛେ ଦେଖି। ଆର୍ ଚାଲୁନ୍, ଭିଡିଓଟା ଇହାଛିନ୍ ମୁଇଁ ଏଣ୍ଡ କରମି ନୁ, ବାଏ।